ହେନ୍ତି ନି କରବ। ବିହା ହଉଛେ ଅଲଗା ଲୋକ୍, ଶଲା ବିଧା ମାରୁଛେ ଅଲଗା ଲୋକ୍। ମୁଇଁ ତ ପାଗଲ ହେଇନ। ଶଲା ବିଧା ଇ ଭିଡ଼ିଓ ମାରୁଛନ୍ ଦେଖ। ବରାତିରୁ ଆଇଲେ, ବହୁତ ଖୁଶ ଥିଲେ, ଲେକିନ୍ ଆସୁନ୍ ସାର୍ ଘରେ ଜଣା ପଡ଼ଲା କି ତାକର୍ ନାନୀ ଖରାପ ହେଇଗଲା ବେଲେ ମାହୋଲ ଏକଦମ ଚେଞ୍ଜ ହେଇଗଲା। ତ ହେଲୋ ଗାଇସ୍, ଫେର୍ ଥରେ ସ୍ୱାଗତ କରୁଛେଁ ଆଉ ଗୁଟେ ନୂଆ ବ୍ଲଗ ଭିଡ଼ିଓରେ। ଏକଦମ କଡ଼କଦାର, ସଡ଼କଦାର, ମଡ଼କ ଜାବିଦାର ହୋ ଭାଇ, ମୋ ନୂଆ ବ୍ଲଗରେ ସବକେ ୱେଲକମ୍ କରୁଛୁଁ ଆମେ। ଆଉ ଆଜିର୍ ବ୍ଲଗ ଭାଇ ହେବା ମ୍ୟାରେଜ୍ ବାଲା, ବରାତି ବାଲା ବ୍ଲଗ, ଏକଦମ ଖତରନାକଟା ଯେନ୍ ଲଗା। ଆମେ ଯାଉଛୁଁ ଏବେ ଆକ୍ଚୁଆଲି ହଲ୍ଦି ଖେଲବାର୍ ଲାଗି। ପହଲା ତ ରାଜେଶ ଫୋନ୍ କରି ଆମକେ ହଇରାଣ କରିଦେଲା। ଆକ୍ଚୁଆଲି ସକାଲୁ ନି କରିଥି, ସଡନଲି କହିଲେ ବେଲକେ ଆମକେ ସଡନଲି ଯିବା ପଡ଼ୁଛେ ଭାଇ, ଗହଦି ଗଲା ଦେଖ ବାହାରିବା ଚକ୍କରରେ। एक्चुअली माही के हाय हाय कर देसे, बाय बाय कर देसे और पलामा ना। माही जी, हम जा रहे हैं, ठीक है? तुम अपना ख्याल रखियो, हम जा रहे हैं बारात हमारा बच्चे का, ठीक है? मुकेश हमारा दोस्त भी है, बच्चा भी है, तो हम जा रहे हैं उसका। तो चलो डायरेक्ट चौकोपड़ा ଗଲା ବାଟେ ଏକା ମିଲମା, ଟାଇମ୍ ହେଇଯିବା ନାଇଲେ ଭାଇ। ତ ଫାଇନାଲି ପହଞ୍ଚି ଗନୁ ତାକର୍ ଘର୍, ଚାલો ଅନ୍ଦର ଚାલો। ଏମାନେ ହଲ୍ଦି ଖେଲୁଛନ୍, ଫଗୁଛେ କି ଜାନି ଭାଇ, ହଲ୍ଦି ହଲ୍ଦି ଦେଇଛନ୍। କାଣା ବାହାର କରୁଛନ୍ ଇହାଦେ ଆମର୍ ଲାଗି। ଓ ଭାଇ, ଏ ଦେଖ। ମୋର୍ ସାଇଜ୍ କାଏଁ? ଓ ଭାଇ ସାହେବ, ମତେ ଟିକେ ଟାଇଟ୍ ହଉଛେ। ଇଟା ପିନ୍ଧିଲେ ଢୋଲ କହିଛେ, ପୁରା ଦେବା ଦାମେ ପିନ୍ଧ ମଜା ନାଇଁ ପିନ୍ଧେ ବୋଲଛେ। ଅଜିତ କେ ସୁଟ୍ କରୁଛେ, ଠିକ୍ ହେ। ମତେ ଇଟା ପାନି ଅଛି, ଇଟା ଲମ୍ବା କୋଉ ଅଛି, ଇଟା ସେ ନର୍ସ ଭାଇ କିଛି ନା। ତ ଗାଇସ୍, ତମର୍ ଭାଇ ତ ନାଚି ଜାନେନି, ଫିର୍ ଭି ମଇଦାନ କେ ଉତରୁଛେ। ଭାଇ ପଗଲା ଭୂତ ବନେଇଦେଲେ ରେ ମା, ହଲ୍ଦି ଲଗେଇ ଲଗେଇ କରି। ଏବେ ଇଟା କହିନି ମୁଇଁ ପିନ୍ଧି ପକାରେ ଭାଇ, ନାଚ ବେଲାକେ ନି ହୁଏଲା, ନି ପିନ୍ଧି ଢୋଡ଼ ହଉଛେ ହୁଏଲା। ଆଉ ନି ନାଚବାର ମଇଲା ଡରୁଛେ, ଧୂପଟା ମୋର୍ ହଲ୍ଦି ଯିବା ବୋଲିକରି। ମୁଇଁ କ୍ୟା କରମି? ତ ଗାଇସ୍, ଏବେ ଆମେ ଖାନା ପିନା ଖାଇବାକେ ବସିଛୁଁ। ଆଉ ଆମର୍ ପିଲା ଆସିଛନ୍ ଏତେ ଖାନା ବାଢ଼ବାର୍ ଲାଗି, ଦେଖି ପାରୁଥିବ, ଦେଖ, ଚେହେରାକେ ଦେଖ। କହିଦିଅ, ଭିଡ଼ିଓ ଡିଲିଟ୍ କରା ନି ହୁଏ ବୋଲି କହିଦିଅ। ଭିଡ଼ିଓ ଡିଲିଟ୍ କରା ନି ହୁଏ। ହେଲା ବେଲେ ମାଡ଼ ଖାଇବି ମୁଇଁ ବଲ। କହିଦିଅ। ମୁଇଁ ଲେଖିଦେମି। ହଁ, ଲେଖିଦିଅ। ଲେଖିଦିଅ। ଏଇଟା ନେକ୍ସଟ ଇୟର ର ବର ପିଲା, ଦେଖି ପାରୁଥିବ ଏଇଟା। ଆଉ ଏବେ ଖାଉଛୁଁ ଖାନା। ଏ ସବ୍ ଡ୍ୟାନ୍ସ ପାର୍ଟି ଇହାଦେ ଖାନା ଖାଉଛେ, ଯେତେ ଡ୍ୟାନ୍ସ ପାର୍ଟି ଥିଲେ ସବକର୍ ଖାନା ଚାଲିଛେ। ତ ଭାଇମାନେ, ସବୁଆଡ଼େ ମୁଁ ହଲ୍ଦି ହଲ୍ଦି ହେଇଥିନି, ମୁଡ୍ ଠାନୁ କାନ୍ ତକ୍, ଗୋଡ଼ ହାତ ତକ୍ ସବୁ ହଲ୍ଦି ହେଇଯାଇଥିଲା। ଏବେ ମସ୍ତ ଗାଧି ପାଧି ଦିନି ଫ୍ରେଶ୍ ଚା ପିଉଛେଁ। ଆଉ ମୁଇଁ ଭାବୁଛେଁ ଏଇନେ କାମଟେ ବି ରହିଛେ, ଆମର୍ ଗାଁ ଟିକେ ଫେର୍ ଯିବାକେ ପଡ଼ିପାରେ ମତେ। ମୋର୍ ବାପା ସାଙ୍ଗେ ରାନ୍ଧି ଗୁଟେ ନିଜେ ଯିମା। ରାନ୍ଧି ଗୁନ୍ଧା କରି ମୁଇଁ ଗାଡ଼ି ଧରମି ଆର୍ ସିଧା ପଲାମି ବରାତ ଡାଇରେକ୍ଟ। ଇଆଡ଼ୁ ଗାଁରେ ଗଲେ ବି ହେବା, ଲେକିନ୍ କାମ ପଡ଼ିଛେ ବୋଲେ ମତେ ଯିବାକେ ପଡ଼ିପାରେ। A few moments later. ତ ଗାଇସ୍, ଆକ୍ଚୁଆଲି ନା ମୁଇଁ ଘରକେ ଟିକେ ଆସିନି, କାମ ଥିଲା, ରାନ୍ଧି ବାଢ଼ି କରି ଫେର୍ କେ ଯିମି ଇହାଦେ ବରାତିକେ। ମାହିଁ ବିଚରେ ରାନ୍ଧୁଛେ ଇହାଦେ, ଆଉ ମତେ ଭୋକ୍ ବି କଲା କାଫି। ଏବେ ବରାତି ଯିମା, ଜଷ୍ଟ ଗାଡ଼ି ଲାଗ୍ବା କଲେଜ ଛକ୍କେ। କଲେଜ ଛକରୁ ମତେ ବସେ ନେବେ, ପିକଅପ୍ କରବେ, ମୁଇଁ ଲିଫ୍ଟ ଲୁପାଟି କଲେଜ ଛକ୍କେ ଯିବା ପଡ଼ବା ମତେ। ତାର୍ ଆଗରୁ ଭାଇ ମତେ ପେଟ୍ ପୂଜା ଟିକେ କରବା ପଡ଼ବା, ନାଇଲେ ମରିଯିମା ଲାଗୁଛେ। ଆଉ ମୁଇଁ କାଲି ବନେଇଥିଲି, ଏଇ ଦେଖ, କାଣା ଦେଖ, କାଲି ବନେଇଥିଲି ଦହିର ଲସି ବନେଇଥିଲି, ଦେଖ ଲସି। ଆରେ ମାନେ ପ୍ରାୟ ପିଇଦେଲି ନା, ଅଧା ଅଛି ଖାଲି। ମୋର ଫେଭରେଟ୍ ଲସି। ତ ଭାଇ, ଫିଲହାଲ ମୁଇଁ ଏବେ ଅଛେଁ କଲେଜ ଛକରେ, ଆଉ ଇନୁ ଏକା ବରାତି ଯିବେ। ତ ଭାଇ, କାଫି ଟାଇମ୍ ଜୁଗଲା ପରେ ଯେ ଗାଡ଼ି ଆସଲା, କମ୍ ସେ କମ୍ 1ରୁ 1.5 ଘଣ୍ଟା ଜୁଗଲି। ଫିଲହାଲ ଏବେ 11 ବାଜିକରି ବି ଜାଦା ହେଇଗଲା ନା, ଆଉ ବସ୍ ବି ଲାଗିଛେ, ଦେଖିପାରୁଥିବ ବସ୍ରେ କେତେ ଲୋକ୍ ବସିଛନ୍ ଯେ, ଆଉ ଯେତେ ବି ଲୋକ୍ ବସିଛନ୍ ସବେ ହଉଛନ୍ ଡ୍ୟାନ୍ସର, ଆଉ ନାଚବାର୍ ଲାଗି ଏକା ସବେ ଯାଉଛନ୍। ତ ଗାଇସ୍, ଆମର ବି ସଫର ଶୁରୁ ହେଇ ସାରଲା ନା, ଆଉ ଚାଲ ଯାଇକିନା ହେନେ ଏକା ମିଲମା। ତ ଗାଇସ୍, ଏବେ ଆମେ ପହଞ୍ଚିଛୁ। ଫିଲହାଲ ତ ଟାଇମ୍ ହେଇଛେ 12, ବିଶ୍ୱାସ କର 12 ବାଜେ 5 ମିନିଟ୍ ଅଛେ। ଆଉ ଛିନଛାନ ପୁରା ଗାଁ ଦେଖ। ଆଉ ଏତେ ଲେଟ୍ କେନ୍ତା ହେଲା ଆମେ ଶୁନି ନି ପାର। ସୋର ପହଞ୍ଚେ ପାର୍ଟନର। ପୁରା ଲେଟ୍ ହେଇଗଲା ନା। ମତଲବ ଏତେ ବେଲେ ବରାତି ବାଜଲା ବେଲେ କେନ୍ ପୁଲିସ ବି ପଲେଇବ। ନି ଯାଅ। ବାକି ପୁରା 12 ବାଜେ 5 ମିନିଟ୍ ଅଛେ। ଦୁଇ ଦିନ ସରାଲେ ନା ଲୋକ ନାଇଁ। ହଁ, ଦୁଇ ଦିନ ଶୁଇଥିବେ ନା, ବିଶ୍ୱାସ କର। ଗାଁ ଦେଖ, ପୁରା ଛିନା, ପୁରା ଛିନା। ମତଲବ ଆମର ଯେନ୍ ଡିଜେ ବାଲା ଆସିଥିଲେ, ତାକର କାଣା ଗୋଟେ ଖରାପ ହେଇଛେ, ତ ଡିଜେ ବି ନି ବାଜୁଛେ, ମତଲବ ପୁରା ଅନ୍ଧାର ଦେଖ, ଚାରୋ ତରଫ ଦେଖ, ଲାଇଟ୍ ବି ନା, ଡିଜେ ବି ଖରାପ, ମତଲବ ମଜା କେନ୍ତା ହେବା, ନାଚମୁ କେନ୍ତାରେ ଭାବି ନି ପାରୁଛୁ ଆମେ। I am sorry guys, ଆମେ ଆସିଥିନୁ ଡିଜେ ନାଚବାର୍ ଲାଗି, ଲେକିନ୍ ଡିଜେ କାଜି ଲାଗି ଖରାପ ହେଇଛେ, ତ ନି ବାଜେ ନା ବୋଲୁଛନ୍। ଚାଲ ବର ପିଲାକେ ଦେଖମା କାଣା କରୁଛନ୍ ଯେ ହେଲେ। ବର ପିଲା ତ ଡରି ଗଲେନି ଭାଇ, ଲୋକ୍ ଦେଖି ଡରି ଗଲେ। ଡର ହେଇଗଲା ନା। ଡରି ଗଲା। ବର ପିଲା କେନ୍ତା କରି ରାତି କାମ କରବା, ଏଟା ଡର ହେଇଗଲା। ଯେନ୍ ପତର ଲେଛୁଛନ୍ ଯେ, ଡରି ଗଲା ବର ପିଲା। ହସ ଟିକେ ଭଲ। ପୁରା, ପୁରା ନା। ତ ଦେଖ, ସବେ ଖେଇ ବସଲେ ଭାଇ, ଏଟା ଆମର ଗ୍ରୁପ, ପହଲା ତ ଖଉଛନ୍ ନା। ତ ଗାଇସ୍, ଗୁଟେ ଜମାନା ଥିଲା, ଯେନ୍ ଲୋକ୍ ସଲା ବିଧାରେ ମୋବାଇଲ ସେ ବେଲେ ନି ଥେ, ନି କେଁ ହୋ? କିପ୍ୟାଡ ମୋବାଇଲ ଦଉଥିଲେ, ୟା ଫିର୍ ସାଇକେଲ ଦଉଥିଲେ, ବେଶୀ ସାଇକେଲର ଡିମାଣ୍ଡ ଥିଲା। ଏବେ ଭାଇ, ମୋବାଇଲଟେ ନି ହେଲେ ନି ହେ, କମ୍ ସେ କମ୍ 15,000ରୁ ଉପର, କେଁ ବୋଲଛ? ପୋକୋ ମୋବାଇଲଟେ ନି ହେଲେ ଲୋକ୍ ନି ଚଲବାର୍। ପୋକୋ ହଉ, ସାମସଙ୍ଗ ହଉ, ଲୋକ୍ ତ ଆପଲର ଡିମାଣ୍ଡ କରଛନ୍। ଲାଷ୍ଟକେ ଯା ହଉ, ରାଜେଶର ଦାଦା, ଯେନ୍ଟା କି ମୁକେଶ, ମୋର୍ ପିଲା, ବଡ଼ ପିଲା, ସେଇଟା ଦଉଛନ୍ ମୋବାଇଲଟେ ପୋକୋର, ସାୟଦ 15-16 ହଜାର ପଡ଼ଲା, ଘିନଲା ବେଲେ। 18। 18 ପଡ଼ଲା। ହଁ, ସେ ମୋବାଇଲ ଦିଆ ହଉଛି ଆଜି। ମତଲବ ଡିମାଣ୍ଡ ଦେଖ, ଏବେ ମୋବାଇଲକେ ଆସିଗଲା ନା, କେଁ ଦେଖ। ଏବେ 16,000 ପହଲା ସଲାକେ ଦେବାକେ ପଡୁଛେ ଆସିକରି। ଖତରା ହେ ମା। ଫେର୍ ଦେଖ, ବିଚରା ଲାଜେଇ ଯାଉଛନ୍। ପହଲା ପହଲା କିନି। ପହଲା ପହଲା ବିହା ହଉଛନ୍, ପହଲା ତ ବିହା ସବେ ହେସନ୍, ଲେକିନ୍ ଫିର୍ ବି ଲାଜେଇ ଯାଉଛନ୍। ନାଇଁ, ହଁ, ହଁ। ଏଇ ଦେଖ, ରେ ବାପ ରେ। ରେ, ରେ, ରେ। ହଁ, ଗୋଡ଼କେ ପାରୁଛ ବୋଲେ ଚିମକ ହୋ, ଆର୍ ମୁଡ଼କେ ନି ଠେଲ। ହେନ୍ତି ନି କରବ। ବଦଲା ନାଇଁ ବସ କେ ଦାଦାର? ହେଁ? ନାଇଁ, ନାଇଁ। ରାଜେଶ ଫୁଲ ରିସ୍କ ରେ, ଦେଖ, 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 ଦେଖ। ଦାଦାକେ ଯେନ୍ ହିସାବେ କରିଛନ୍ ନି କେଁ ହୋ, ମୋର୍ ବଡ଼ ପିଲାକେ। ବିହା ହଉଛେ ଅଲଗା ଲୋକ୍, ସଲା ବିଧା ମାରୁଛେ ଅଲଗା ଲୋକ୍। ମୁଇଁ ତ ପାଗଲ ହେଇନ ଭାଇ। ସଲା ବିଧା ଇ ଭିଣେ ମାରୁଛନ୍ ଦେଖ। ବିହା ହଉଛନ୍ ଅଲଗା ଲୋକ୍। ଏବେ ବର ପିଲାକେ ନେଇଗଲା ଭାଇ, କାଣା ଭାଇ କେ ଜାନି, ହେଇଉଠ ଦେଖ। ବର ପିଲା ରାଜା ଭାଇ ତ ନିଆ ହଉଛି, ହେଇଟା। ବାକି ଯେନ୍ ହିସାବେ ଟ୍ରିଟ୍ କରୁଛନ୍ ନି ହୋ। ତ ଫିଲହାଲ ହେଲା, ମତଲବ 1 ବାଜେ 5 ମିନିଟ୍ ଅଛେ। ଆଉ ଏବେ ଖେଇ ବସିଛୁ ସବେ, ଦେଖି ପାରୁଥିବ। ଖେଇ ବସିଛୁ, ମତଲବ ଖେଇ ଖୁଆ କରି ଡାଇରେକ୍ଟ ପଲାମା ନା ଭାବୁଛୁ ଆମେ। 1 ତ ବାଜିଗଲା ନା, 2 ବଜେ ତ ମତେ ପହଞ୍ଚିବା ପଡ଼ବା, କାହିଁକି ସକାଲେ 4 ବଜେ ଫେର୍ ଉଠବାର ଅଛି ମତେ। ତ ଫିଲହାଲ ୟାର 1:30 ବାଜି ସାରଲା ନା, ଏବେ ଆମେ ଖାଉଛୁ ଖାନା, ଏବେ ଡାଇରେକ୍ଟ ଘର ଯିମା ନା, କିଆଁ କର କାଲକେ ସକାଲେ ଫେର୍ କାମ ଅଛି, ଯିକରି ଶୋଇବାର ଅଛି। The next morning. ହଁ, ତ ଗାଇସ୍, ରାତିରେ ମତଲବ ୟାର ଗନୁ ଆମେ, ଆଉ ଦେଖଲ ତ ବଜା ବଜି ନି ବାଜଲା ତ ନାଚି ନି ପାରି, ଯେନ୍ ଥିର୍ ଲାଗି ଆମେ ଯାଇଥିନୁ ସେଟା ତ ହେଇ ନି ପାରଲା ନା। ବହୁତ ଉମ୍ମିଦ କରିଥିନି ଭାଇ କି ମୋର୍ ପହେଲା ବରାତି ଏଇ ବର୍ଷର ଆଉ ଧୁମ୍ ନାଚମୁ ବୋଲିକରି। ବାକି ବ୍ୟାକଗ୍ରାଉଣ୍ଡ ଦେଖ, ଏକ୍ଚୁଆଲି ସକାଳ ସାର ଉଠନୁ ଆଉ ଆମେ ଗୁଟେ ନିକେ ଆସିଛୁ ରାନ୍ଧି ର୍ୟାଙ୍କକେ, ଆମର୍ ଉଦ୍ୟାନ ଭବନରୁ ଟିକେ ଦୂର ଅଛେ। ଆଉ କାଣା ସିନ୍ ଅଛେ ଦେଖ, ସକାଳ ସକାଳ ଭାଇ ଇନକେ ଆସିଛେ ମୁଇଁ ଏବେକା ରାନ୍ଧବାର୍ ଲାଗି। ଆଉ ଇଆଡ଼େ ବୁଲି ଆସିଛେ। ଆକ୍ଚୁଆଲି ଆମେ ସକାଲେ ବ୍ରସ୍ ବି ନି କରିଥିଲି, କାଠି ନି କରିଥିଲି, ଚେହେରା ଦେଖି ପାରୁଥିବ। ଆମେ ଇହାଦେ କାଠି ପତର୍ ଟିକେ କର୍ମା ବୋଲଛେ ଇଆଡ଼େ, ଆଉ ଫ୍ରେଶ୍ ଟିକେ ହେମା ଯାଇକିନା, ତାରପରେ ରନ୍ଧାରେ ଲାଗ୍ମା। ବାକି ସକାଳ ସକାଳ ଉଠିକିନା କାଣା ହେଲା, ମୁଇଁ ଘର୍ ପହଞ୍ଚିନି 3 ବଜେକା। ଆଉ ଭାଇ କାଣା କହେମି ୟାର, ଯେନ୍ତା 3 ବଜେ ପହଞ୍ଚିନୁ ଆର୍ 4:30କେ ତ ମୋର୍ ବାବା ଉଠାଲେ ନା, ଘଣ୍ଟେ 2 ଘଣ୍ଟା ବି ଶୁଇ ନି ପାରି ମୁଇଁ। ଇହାଦେ ବନାମା ମଟନ, ଉଇଲ୍ ଭଜା ଚାଲିଛେ ଭାଇ, ଦେଖ। ଫାଇନାଲି। ଚାଲ ମାମୁଁ ଘାଣ୍ଟ। ଆମର ମାଂସ ବି ହେଇଗଲା। ଘାଣ୍ଟ, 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 ତାକ ଦେଖ। ଦେଖ। ଲଜିଜ୍ ମଟନ। ଲଜିଜ୍ ମଟନ, ଲଜିଜ୍। ବଡ଼ମା ପଚରାମା କେନ୍ତା ଲାଗୁଛେ? କେନ୍ତା ଲାଗୁଛେ ବଡ଼ମା? ଭଲ୍ ଲାଗୁଛେ। ଭଲ୍ ଲାଗୁଛେ? ତାହେଲେ ତମେ ପୁରା ସାଧା ଖାଇସ ନା? ହଁ। ତେଲ୍ ଖଟା ଖାଲି? ହଁ। ମାଂସ ନି ଖାଅ? ବାଃ, ଖତରା ରେ। ଭାଇ ସାହେବ, ଜିନ୍ଦଗିର ଅସଲି ମଜା ଏନ୍ତା ଶୁଇବ ଗଛ ତଲେ, ହେ କି ନି ମାମୁ? ଦେଖ, ବିନ୍ଦାସ ଜାଗା ପୁରା, ଆମ୍ ଗଛ ତଲେ ଅଛି। ଉପର ଦେଖ, ଇଆଡ଼େ ଦେଖ, କିଏ ବି ନା ଚିରା ଚକ, ଏକଦମ ଛିନା। ଆରାମ ସେ ଭାଇ, ଖରା ମାସେ ଏନ୍ତା ଏକଦମ ଉଲ୍ଲି ଛ। ଝୁମରାଟେ ପଡ଼ସି ଭାଇ ଏକଦମ, ମାନେ ଖୁଶ ଲାଗ୍ବା। ପୁରା ଥଣ୍ଡା ଥଣ୍ଡା ଏନ୍ତା ଲାଗ୍ସି କି ଫ୍ୟାନ୍ ଲାଗଲା ଭାଇ ପୁରା। 3 hours later. ତ ଇହାଦେ ଘରେ ଆନି ୟାର, ଆଉ କାଣା କମି ଯେନ୍ ହଇରାଣ ପରେଶାନ। ଆଉ ଲୋକ୍ ଭାବୁଥିବେ ମାହି ଗୁଟେ ଡ୍ରେସ୍ ଥି ସବୁବେଲେ ଥିସି ନା ବୋଲିକରି। ବାକି ଘରେ ଥିଲେ ନି ଇଟା ଏକା ପିନ୍ଧସି, ମତଲବ ତାକେ କମ୍ଫର୍ଟେବଲ୍ ଲାଗ୍ସି ପରେ ଜାନଲେ। ବାକି ଘରେ ଥିସି କିନି, ତ ଇଟା ତାର୍ ଲାଗି କମ୍ଫର୍ଟେବଲ୍ ଡ୍ରେସ୍ ହେ। ତ ମତେ କହେସି ଗୁଟେ ଡ୍ରେସ୍ ଥିସି ଭିଡ଼ିଓ କାଁ ବନାସି ବୋଲିକରି, କାଁ ବନମି ତାକେ। ତ ମାହି, କାଣା ପଚରୁଥିଲୁ ତୁଇ? अगर मैं वहाँ होती किधर? लखनऊ में। हाँ। और मैं मतलब बोल देती कि नहीं हो पाएगा, ना स्टैंड लेती तो क्या करता? तो क्या होता? क्या ही करता यार, कोई मना कर दे तो क्या ही कर सकते हैं हम लोग, बस चुपचाप सह लेते हैं और क्या। हाँ, हाँ, फिर ऑनलाइन में भी तो है। तुम नहीं होती तो कोई और होता। है ना? बट तुम सा नहीं होता, वो अलग बात है। है कि नहीं? हमसे बदतमीज कोई होगा ही नहीं। ସତ୍ କହ। ହଁ ଭାଇ, ମାହି ନି ହେଲେ କିଏ ବି ତ ଅଲଗା କରି ମିଲି ଥିତା। हाँ? माही अगर आप नहीं होते तो क्या पता आपसे खूबसूरत ही मिलती थी ना, तो आपसे खूबसूरत ना भी मिलती, लेकिन कोई भी होती, लेकिन आपकी जो एक होता है ना, एक चेहरा अलग होता है, ठीक है, एक बातें करना स्टाइल होता है, इसका नेचर अलग होता है, वही अलग अलग टाइप का। तो आपका जो नेचर है, बातें का जो सब कुछ थोड़ा अलग है, तो शायद ये नहीं मिल पाती, बाकी सब मिल जाता है जिंदगी में, है कि नहीं? ଆଉ କାଣା ୟାର, ମୁଇଁ ବହୁତ ନିଷ୍ଠା ଥିନି, ବହୁତ କଧରୁ, ବିଶ୍ୱାସ କର। ଶୁନ। थोड़ा और ज्यादा तो शायद कोई अच्छा मॉडल मिल जाए। ଏନ୍ତା କିଛି ନାଇଁ ୟାର। ମୁଇଁ ସତ୍ କହୁଛେଁ ଭାଇ, ବହୁତ କଧରିଆ ଥିନି। କାମ କରେ ମନ ଲାଗୁଥି। ମସ୍ତ ପବଜି ଖେଲେ, ବାହାର ଖାଲି ଖାନା ପିନା ବନେଇ, ପଇସା କେ ଇଣ୍ଟରେଷ୍ଟ ନି ଥାଇ, କେନ୍ତା ଲାଗି ନି, ଉମ୍ମିଦ ନି ଥାଇ କି ମୁଇଁ ମ୍ୟାରେଜ୍ କରମି କି ପଇସା କମାମି, ତ ମୁଇଁ କେବେ ଭାବି ନି ଥାଇ। ବଟ୍ ଏବେ ୟାର ସକାଲୁ ଉଠିକରି ଯିବା ପଡୁଛି। कितना घंटा सो 12 माही में बताओ? 2 घंटा। 2 ଘଣ୍ଟା। ବିଶ୍ୱାସ କର ଭାଇ, ମୁଇଁ ଡେଲି 2 ଘଣ୍ଟାରୁ ବେଶୀ ଶୁଇ ନି ପାରବାର୍। 2-3 ଘଣ୍ଟା। ଜର୍ ମୁଡ଼ା ନି ଗଲା ନା, କାଣା ହାଲତ ହେଇଗଲା ନା ମୋର୍। ବାକି କାଁ କରବ, ଯାହା ହଉଛେ ଠିକ୍ ଚାଲିଛେ ରେ ଭାଇ, ପଇସା ବି ତ କମାବାର ଅଛେ। ମତଲବ ଏଟା ଆମର୍ ସିଜନ୍ ହେ, ଏଟା ମ୍ୟାରେଜ୍ ସିଜନ୍ ଅଛେ, ତ ଏଇ ସିଜନ୍‌ରେ ପଇସା କମେଇ ହେବା। ବାକି ତ ଜାନଛ, ମ୍ୟାରେଜ୍ ସିଜନ୍ ଗଲା ପରେ ଏତ୍କି ଅର୍ଡର ନି ମିଲେ ନା। ଇହାଦେ ଡେଲି ଦୁଇଟା ତିନିଟା ମିଲି ଯାଉଛେ ଦିନେକେ। ହଁ ବୋଲଛେ ଭାଇ, ଟିକେ ବ୍ଲଗ୍ ଲେଟ୍‌ରେ ଆସୁଛେ, ବଟ୍ ମୋର୍ ମଜବୁରି ଆଏ, ବୁଝ। ମତେ ପଇସା ମିଲୁଛେ ବି ଇଆଡ଼େ, ହେ କି ନି? ଆରୁ କାମ ବି ଶିଖବାକେ ମିଲୁଛେ, ଭଲ୍ ଭଲ୍ କାମ, ଯେନ୍ଟା କି ମୋର୍ ଫ୍ୟୁଚର୍ ବି ଅଛେ ଏଥିରେ ରନ୍ଧା ବଢ଼ାରେ। ତ ଭାଇ, ରିସ୍କ ବି ନି ହେବ, 2 ଦିନେ ଗୁଟେ ତ ମାରୁଛେ ୟାର। ହଁ ୟାର, ଆଉ ଗୁଟେ ଦୁଃଖ ଖବର ଭାଇ, ଆମେ ଜାଣିଥିବ ବରାତି ତ ଗଲୁ, ବରାତିରୁ ଆଇଲା ପରେ ଯେନ୍ ଆମର୍ ନି ଥିଲେ କି ଯେନ୍ ଆମର୍, ମୋର୍ ସାଙ୍ଗ, ମୋର୍ ପିଲାଟେ ହେଲା, ଯେନ୍ ମ୍ୟାରେଜ୍ ହେଲେ ଯେ, ତାକର୍ ବୁଢ଼ୀ ଆଇ ନିକେ ଖରାପ ହେଲେ ରାତିରେ, ତ ତାକର୍ ଭୁଜି ବି ଆଜ୍ ଅଟକି ଗଲା। କ୍ୟା କରିପାରମା, ଏନ୍ତା ହେସି ରେ ଭାଇ। ମତଲବ କିଛି ସମୟ ନି ଥାଏ ମଣିଷର, କେତେବେଲେ କେନ୍ ଜନମ୍ ହେବା, ତାର୍ ବି ସମୟ ନି ଥାଏ, କେତେବେଲେ କିଏ ମରିଯିବା, ତାର୍ ବି କିଛି ସମୟ ନି ଥାଏ। ତ କାହାକେ କିଛି କହି ନି ହୁଏ ରେ ଭାଇ। କାଲି ବହୁତ ଖୁସ୍ ଥିଲେ, ବରାତିରୁ ଆଇଲେ ବହୁତ ଖୁସ୍ ଥିଲେ, ଲେକିନ୍ ଆସୁନ୍ ସାର୍ ଘରେ ଜଣା ପଡ଼ଲା କି ତାକର୍ ନାନୀ ଖରାପ ହେଇଗଲା ବେଲେ ମାହୋଲ ଏକଦମ୍ ଚେଞ୍ଜ ହେଇଗଲା। ସବୁ ଠିକ୍ ଥିଲା ଭାଇ, ବରାତି ଗନୁ, ଏନ୍ଜୟ କନୁ, ହଲ୍ଦି ଖେଲନୁ, ଯାହା ବି କନୁ, ବଟ୍ ଯେତେବେଲେ ବରାତିରୁ ଆଇଲା ପରେ ଟୁକେଲ୍ ଆନିକରି ଜଣା ପଡ଼ଲା କି ତାକର୍ ନାନୀ ଖରାପ ହେଇଗଲେ ନା, ତ ଇଟା ଗୁଟେ ହେଲା ଦିକ୍କତ। ଭାଇ, ମୁଇଁ କାଣା ଜାଦା କହେମି ୟାର, ଜାଦା କାଣା କହିପାରମି କହ? ମୋର୍ ତ ଏନ୍ତା ବି ଜର୍ ଜର୍ ଥଣ୍ଡା ଥଣ୍ଡା ଲାଗଲା ନା। ସୋ ଏବେ ମୋର୍ ବ୍ଲଗ୍‌କେ ଏଣ୍ଡ କରୁଛେଁ। ଆଉ ବ୍ଲଗ୍ ଆସବା ଭାଇ ବହୁତ ଜଲ୍ଦି। ତମର୍ ମାନକର୍ ଆଶା, କୃପା ଆଉ କାଣା କି ଦୟା, ସପୋର୍ଟରୁ ବହୁତ ବଢ଼ିଆ ଲାଗୁଛେ। दिल खुश चमन बहार भाई। तो मिलते हैं ଗୋଟେ ब्लॉग के साथ। ମାହିର ବ୍ଲଗ୍ ବି ଏଡିଟ୍ କରବା ଅଛି, तो मिलते हैं। ମାନ ଦିଛି ମୋଲା ଇଚ୍ଛା ଭାଇ, କେତେ ଗରମ, ଇ 24 ଥଣ୍ଡା ହେଇଛେ, ପାଏନ୍ ପାଉଚ୍ ପିଇବି ଗନି ମା। ଦେ, କ୍ୟା ଲୁକୁଛୁ? ମୋର୍ ମା ଭିଡିଓରେ ନି ଆସେ ବୋଲସି, ଟିକେ ଡରସି। ନାଇଁ ଗୋ? ନି ଡରସୁ କାଁ? ମା ଟିକେ ଡରସି ରେ, ମାକେ ଦେଖି ଦିଅ। ମା ଟିକେ ଆଗର୍ ଜମାନାର ମଣିଷ, ବୁଝିଲ କେଁ? ଆଗର୍ ଜମାନା ମତଲବ ନି ଗୋ ମା। ମୋବାଇଲ ଦୂର, ତାକର୍ ଜମାନା ଗୁଟେ ଅଲଗା ଥିଲା। ମୋର୍ ମାକେ ଏବେ 55-56 ବରଷ ହେଇଗଲା ନା, 60 ପାସ୍ ପାସ୍, 60 ନି ହେବାର୍, ହେଲା କି 50-55 ଭିତରେ ହେଇଛେ। ତ ହଁ, ବସ୍, ତ ଚଲୋ ଏଣ୍ଡ କର୍ମା, ଚା ପୀତେ ପୀତେ ୟାର, ଟଟି ଟିକେ ମୁଇଁ ଗରମ କରସି। मिलते हैं अलगा वीडियो के साथ। जय भारत, जय हिंद, ନିଜର ନିଜର ଖ୍ୟାଲ ରଖ, मजेदार ब्लॉग के साथ ମିଲମା ଆମେ।